ଗାଡ଼ି କେନ୍ତା ଜାନଲୁ ବେ? ତମେ ଗାଡ଼ି ମାନେ ନି ସେ ଆଡ଼ା ଦେବି। ହାଇ ଏଭ୍ରିୱାନ୍, ଫେର୍ ଥରେ ଆମେ ଆସିଗଲୁ ଏକ ନୂଆ ଭିଡ଼ିଓ ଆନିକରି। ଆଜି ମୁଇଁ ଯିବି ପୂଜା କରବା ବାଟେ। ଆମର୍ ଖେତ୍ ନ ପୂଜା କରାହେବା, ଏଟାକେ ଧାନ୍ ଚୁରୁ କହେସନ୍। ଆଜି ଦିଆହେବା, ହେଥିର୍ କାଜେ ମୁଇଁ ଯିବି ହେନ। ରାନ୍ଧି ବାଟି କର୍ ଖେମା ଆର୍ ଆସ୍ମା, ହେନ ଯିକର୍ ତମକେ ଦେଖାବି। ଏବେ ମୁଇଁ ଗାଧି ଯାଉଛେଁ। ଆର୍ ଦେଖୁଛ ଆମର୍ ଭାଜି ମୂଲା, ହେନ ଅଛେ ଭେଜରା, ଇନ ଅଛେ ବେଗନ୍। ପୁରା ଭାଜି ଖାତାରନାକ୍ ହେଇଛେ ହୋ। ଏବେ ମୁଇଁ ଗାଧି ଯାଉଛେଁ। ଗାଧି କରି ବାସି ବୁସା ଖେବି ଆର୍ ରେଡ଼ି ହେଇକର୍ ହେନ ଯିବି। ରାନ୍ଧମୁ, ବାଟ୍ମୁ, ଖେମୁ ଆର୍ ଆସ୍ମୁ। ହେନ ଯିକର୍ ତମକେ ଦେଖାବି। ଗର୍ରା କି କେଟା ଗୁଟେ ବି ମାରା ହେବା। ଏନ ଅଛେ ଉଇଲ୍ ଫଲା। ହେନ ଯିକର୍ ତମକେ ଦେଖାବି। ମୁଇଁ ଫଟକିନା ଗାଧସି ଆର୍ ରେଡ଼ି ହେସି, ପରେ ଭିଡ଼ିଓ ବନାମା। ଫାଇନାଲି ପେନ୍ ଗାଧି ସରିଗଲା, ଏବେ ମୁଇଁ ଯାଉଛେ ଘରକେ, ବାସି ଖେଇ କରି ରେଡ଼ି ହେବି। ମୁଇଁ ତ ପୂଜା ନି କରେ ନା, ହେଥିର୍ କାଜେ ମୁଇଁ ବାସି ଖେବି, ରାନ୍ଧି ବାଟି କରି ଖେବା ଲୋକ୍। ହେଥିର୍ କାଜେ ବାସି ଖେଇ କରି ଯିବି। ଯାଏସି ଫଟକିନା ବାସି ଖେସି ଆର୍ ପରେ ହେନ ଯିବି। ସରି, ମଜାକ୍ କରୁଛେଁ। ମୁଇଁ କ୍ଲାସ୍ ବେଲେ ବି ଦେଖି ଯାଉଛେଁ, ଏଲେ ନା କେନ୍ତା ବୋଲିକରି। ଦେଖେ ତ ନେଇ ହେବାର୍ ବଲନୁ। ରାନ୍ଧା ବଟା ଟିକେ କରି ଲାଗବୁ ଜଲ୍ଦି ଆବେଲା ଯେ ଯାଉଛେଁ। କିଏ ବି ଦେଖେ ନି ହେଲା କି ଏବେ ମୁଇଁ ଘରକେ ଯାଉଛେଁ ନା ହୋ। ପରେ ଆର୍ କଲ୍ କରବେ କି କେନ୍ତା କରବେ ଯେ ଡାକିବି ଏବେ ନା, ପରେ ଆସବି। କିଏ ନେଇ ନା, ମୁଇଁ ଏକଲା କେଁ କରୁଥିବି, ଏଦିକା ଘରକେ ପଲଉଛେଁ। ଫାଇନାଲି ଏବେ ମୁଇଁ ଘର ନୁ ଯାଉଛେଁ ନା ପୂଜା କରବା ଆଡ଼େ। ଚାଲ, ହେନ ଯିକରି ତମକେ ଦେଖଉଛେଁ। କେନ୍ ଆଡ଼େ ମୁଇଁ ବି ନି ଜାନେ, ଏବେ ଯାଉଛେଁ। ହାଇ ଭିତରେ ଅଛ। ଚାଲ, ହେନ ଯିକରି ଦେଖଉଛେଁ। ହାଇ ଭିତରେ ଅଛ, ହେଥିର୍ କାଜେ ଦେଖେ ନି ହଉଥିର୍ ହୋ। ମୁଇଁ ତକ୍ ବି ଆଏଲି, ଏବେ ଲୋକମାନେ ହେଲେ ନା ଗୁଟେ ଦୁଇଟା ଯେ ଜାନି ହଉଛି। ଇନ ପୂଜା କରାହବା ଏଇ ଗଛ୍ ପାଖେ। ଇନ ପୂଜା କରାହବା ଏଇ ଗଛ୍ ତଲେ। ପହିଲେ ଦୁଇ ତିନିଟା ରଖିଥିତ। ହଁ, ହଁ, ନା। ପୁଇନ୍ ତ ରେ। ହେଟା ପୁଇନ୍ ଦେ। ମୋର୍ ମୁନା କେକ୍ ଏଇଠି ଅଛି ନା? ମୋକେ ଦେ ନା। ପନି ବି ତତେ। ଧରବା। ଧରବା। ଗାଡି କେନ୍ତା ଜାନଲୁ ବେ? ତମେ ଗାଡି ମାନେ ନି ସେ ଆଡ଼ା ଦେବି। ହିସାବ କଲେ ତାର ଜୀବନ ପଡ଼ିଗଲା ନା, ହଳଦୀ ମାଟ ରଖି ଜିତେ। ମୁଁ ବ୍ଲଗ୍। ଏନ୍ତା ପତିଆ ପରଟା ଉଠେ ହେନ୍ତି ହେନ୍ତି ଆରେ। ଫେନ୍ ଉଡ଼ ଉଠବା କେଁ। ବଣିଆଟା ଗୋଟେ ଦେଲ। ଫାଇନାଲି ଖେଇକରି ମୁଇଁ ଘରକେ ପଲେଇ ଆଇଲି ନା ହୋ, ପୁଟ୍ ପୁଟ୍ ଲାଗୁଛେ। ଟିକେ ରେଷ୍ଟ କରସି। ଆଜିର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ।